ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଡେଲିସିୟସ୍ ରେସିପି ଆଉ ବହୁତ ହି ଇଜି ପ୍ରୋସେସରେ ମୁଇଁ ଆପଣମାନଙ୍କର ସଙ୍ଗେ ଇ ରେସିପି ସେୟାର କରିଛେଁ। ଆପଣମାନେ ବି ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍ ଆଉ ଇ ପ୍ରୋସେସରେ ଆପଣମାନେ ବି ନିହାତି ଭାବରେ ଇ ରେସିପି ଟ୍ରାଏ କରବେ। ବହୁତ ହି ଡେଲିସିୟସ୍ ଲାଗବା ଖାଇବାର୍ ଲାଗି ଆଉ ବହୁତ ହି ଜଲ୍ଦି ରେଡି ହେଇଯିସି। ଆଜିର ଇ ରେସିପି ଆପଣମାନକେ ଟିକେ ବି ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଡେରି ନାଇଁ କରିକି ଆଜିର ଡେଲିସିୟସ୍ ବ୍ରେଡ୍ ରସମଲେଇର ଇ ରେସିପି ଆମେ ଆରମ୍ଭ କର୍ମା। ତ ଇନେ ଦେଖିପାରୁଥିବେ ଆପଣମାନେ, ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। ହାଲକାରେ କଢ଼େଇ ଗରମ ହେଇଯାଇଛେ, ତ ଚାଲୁନ୍ ଆମେ ଏବେ ଇନେ ଆଡ଼୍ କରିଦେମା। ବଡ଼ ଗ୍ଲାସରେ ଭର୍ତ୍ତି କରିକି 2 ଗ୍ଲାସ ପାଖାପାଖି ଇନେ ମୁଇଁ ମିଲ୍କ ଆଡ଼୍ କରିଦଉଛେଁ। ତ ଦେଖିପାରୁଥିବେ, 2 ଗ୍ଲାସ ଭର୍ତ୍ତି କରିକି ମୁଇଁ ମିଲ୍କ ଆଡ଼୍ କରିଦେଇଛେଁ। ମିଲ୍କ ଦେଇ ସାରଲା ପରେ ଆମେ ମିଡ଼ିୟମ୍ ଫ୍ଲେମ୍‌ରେ ରଖିଦେମା ଆଉ ହାଲକାରେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ହାଲକାରେ ବଏଲ୍ ଆସିଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଆଡ଼୍ କରିଦେମା ଚିନି। ଚିନି ଆପଣମାନେ ଆପଣଙ୍କର ଟେଷ୍ଟ ହିସାବରେ କମ୍ ବେଶୀ କରିପାରବେ। ଯଦି ହାଲକା ମିଠା ପସନ୍ଦ, ତାହେଲେ ଆପଣମାନେ ଟେଷ୍ଟ କରିକି ଆପଣଙ୍କର ମନପସନ୍ଦ ହିସାବରେ କମ୍ ବେଶୀ କରିପାରବେ ମିଠା। ତ ଦେଖିପାରୁଥିବେ, ଇନେ ମୁଇଁ ଛୋଟ ବାଉଲରେ ଗୁଟେ ବାଉଲ ପାଖାପାଖି ଚିନି ଆଡ଼୍ କରିଦଉଛେଁ। ଚିନି ଦେଇ ସାରଲା ପରେ ମୁଇଁ ଇନେ ଟେଷ୍ଟ ଫ୍ଲେଭର ଲାଗି ଦେଇ ଦଉଛେଁ ଇଲାଇଚି। ଇଲାଇଚିକେ ଟିକେ ପାଉଡର କରିକି ମୁଇଁ ଇନେ ଆଡ଼୍ କରିଦଉଛେଁ, ବହୁତ ହି ବଢ଼ିଆ ବାସ୍ନା ଆଏବା। ତ ଚାଲୁନ୍, ଏବେ ଆମେ ଭଲ୍ କରି ମିକ୍ସ କରିଦେମା। ମିଶେଇ ଦେଇ ସାରଲା ପରେ ମିଡ଼ିୟମ୍ ଫ୍ଲେମ୍‌ରେ ରଖିକି ଆମେ ମିଲ୍କକେ ଭଲ୍ ଭାବରେ ବଏଲ୍ ହେବାର୍ ଲାଗି ଛାଡ଼ିଦେମା 2ରୁ 3 ମିନିଟ୍ ପାଖାପାଖି। ତାର୍ ଭିତରେ ଆମେ ବହୁତ ବଢ଼ିଆ ଗୁଟେ ଲିକ୍ୱିଡ଼ ରେଡି କରିଦେମା। ତ ଦେଖିପାରୁଥିବେ, ଇନେ ମୁଇଁ ଗୁଟେ ବାଉଲ ନେଇଯାଇଛେଁ। ଇ ବାଉଲରେ ଆମେ ଆଡ଼୍ କରିଦେମା ଭ୍ୟାନିଲା ଫ୍ଲେଭର କଷ୍ଟର୍ଡ ପାଉଡର, 2ରୁ 3 ଚାମଚ ପାଖାପାଖି ଇନେ ଆଡ଼୍ କରିଦଉଛେଁ। ଭ୍ୟାନିଲା କଷ୍ଟର୍ଡ ପାଉଡର ଆଡ଼୍ କରି ସାରଲା ପରେ ଇନେ ମୁଇଁ ଆଡ଼୍ କରିଦଉଛେଁ ମିଲ୍କ। ଆଉ ଇଟା ନର୍ମାଲ ମିଲ୍କ ମୁଇଁ ନେଇଯାଇଛେଁ, ବିଲକୁଲ ବି ଆପଣମାନେ ଗରମ ମିଲ୍କ ନାଇଁ ନେବେ, ନର୍ମାଲ ଟେମ୍ପରେଚର ଥିବା ସେ ମିଲ୍କ ଆପଣମାନେ ଇନେ ଆଡ଼୍ କରିକି ବହୁତ ଭଲ୍ ଭାବରେ ଏନ୍ତା ମିଶେଇ ଦେବେ। ମିଶେଇ ଦେଇ ସାରଲା ପରେ ଆପଣମାନେ ଦେଖିପାରୁଥିବେ, ତାର କଲର ବି ବହୁତ ହି ବଢ଼ିଆ ପଲେଇ ଆସିଛେ ଆଉ ରେଡି ହେଇଯାଇଛେ ଭ୍ୟାନିଲା ଫ୍ଲେଭର କଷ୍ଟର୍ଡ ପାଉଡରର ମିକ୍ସଚର ପୁରାପୁରି ଭାବରେ ରେଡି ହେଇଯାଇଛେ। ତ ଚାଲୁନ୍, ଇ ମିକ୍ସଚରକେ ଆମେ ସାଇଡ୍ କରିକି ରଖିଦେମା। ଆଉ ଇ ସାଇଡ୍ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ, ଦେଖିପାରୁଥିବେ ମିଲ୍କ ବି ବହୁତ ଭଲ୍ ଭାବରେ ବଏଲ୍ ଆସିଯାଇଛେ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ। ତ ଏବେ ମୁଇଁ ଫ୍ଲେମ୍‌କେ ରଖିଦଉଛେଁ ଲୋ ଟୁ ମିଡ଼ିୟମ୍ ମଝିରେ। ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ ଆମେ, ଆଉ ଆମେ ଭ୍ୟାନିଲା ଫ୍ଲେଭର ଯେନ୍ ମିକ୍ସଚର ଆମେ ରେଡି କରିଥିଲୁ କଷ୍ଟର୍ଡ ପାଉଡର, ସେ କଷ୍ଟର୍ଡ ପାଉଡର ମିକ୍ସଚରକେ ଆମେ ଅଧା ଅଧା କରିକି ଇନେ ଆଡ଼୍ କରିଦେମା। ଆଉ କଣ୍ଟିନ୍ୟୁଅସଲି ଆମେ ଗୁଟେ ହାତରେ ଭଲ୍ କରି ମିକ୍ସ କରିଦେମା। ତ ଦେଖିପାରୁଥିବେ, ଇନେ ବହୁତ ବଢ଼ିଆ କଲର ବି ପଲେଇ ଆସିଛେ ଆଉ ସବୁ ମିକ୍ସଚରକେ ମୁଇଁ ଆଡ଼୍ କରିଦେଇଛେଁ। ଆଉ ବହୁତ ହି ସୁନ୍ଦର ଦେଖାଯାଉଛେ, କଲର ବହୁତ ହି ବଢ଼ିଆ ଆସିଛେ, ଦେଖିପାରୁଥିବେ। ଆଉ ବେଶୀ ସମୟ ବିଲକୁଲ ବି ବଏଲ୍ ନାଇଁ କରବେ, 30 ସେକେଣ୍ଡ ପାଖାପାଖି ଇନେ ମୁଇଁ ବଏଲ୍ କରିଦେଇଛେଁ। ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେଇଥିଲି ଫ୍ଲେମ୍‌କେ। ଇ ମିକ୍ସଚର ରେଡି ହେଇଯାଇଛେ, ଆମେ ଇଟାକେ ପୁରାପୁରି ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଫ୍ଲେମ୍‌କେ ମୁଇଁ ଅଫ୍ କରିଦଉଛେଁ। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଫ୍ଲେମ୍‌କେ ଅଫ୍ କରିକି ମୁଇଁ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେଁ କିଛି ସମୟ। ତାର୍ ଭିତରେ ଇନେ ଗୁଟେ ମୁଇଁ ଛୋଟ ବାଉଲ ନେଇଯାଇଛେଁ। ଇ ବାଉଲରେ ଆମେ ମିଲ୍କ ପାଉଡର ଆଡ଼୍ କରିଦେମା 4ରୁ 5 ଚାମଚ ପାଖାପାଖି। ତ ଇନେ ଦେଖିପାରୁଥିବେ ଆପଣମାନେ, ମିଲ୍କ ପାଉଡର ଦେଇ ସାରଲା ପରେ ଇନେ ଆମେ କଷ୍ଟର୍ଡ ପାଉଡର ଯେନ୍ ମିକ୍ସଚର ଆମେ ରେଡି କରିକି ରଖିଥିଲୁ, ହାଲକାରେ ଥଣ୍ଡା ହେଇଯାଇଛେ, ତ ସେ ମିକ୍ସଚରକେ ଇନେ ମୁଇଁ ଟିକେ ଆଡ଼୍ କରିଦଉଛେଁ। ଆଡ଼୍ କରି ସାରଲା ପରେ ବହୁତ ଭଲ୍ ଭାବରେ ଆମେ ମିଶେଇ ଦେମା। ମିଶେଇ ଦେଇଛେଁ ଇନେ ଦେଖିପାରୁଥିବେ, ଆଉ ରେଡି ହେଇଯାଇଛେ ବହୁତ ହି କ୍ରିମି କ୍ରିମି ମିଲ୍କ ପାଉଡର ମିକ୍ସଚର। ତ ଚାଲୁନ୍, ଇତାକେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଆଉ ଇ ସାଇଡ୍ ମୁଇଁ ନେଇଯାଇଛେଁ, ଦେଖିପାରୁଥିବେ, ହ୍ୱାଇଟ୍ ବ୍ରେଡ୍ ସ୍ଲାଇସ୍ ନେଇଯାଇଛେଁ। ଇ ରେସିପି ଲାଗି ଆପଣମାନେ ମିଲ୍କ ବ୍ରେଡ୍ ହିଁ ୟୁଜ୍ କରବେ, ବହୁତ ହି ବଢ଼ିଆ ଲାଗବା। ତ ଇନେ ସ୍ଲାଇସ୍ ବ୍ରେଡ୍ ମୁଇଁ ନେଇଯାଇଛେଁ, ଦେଖିପାରୁଥିବେ, ଦୁଇଟା ସ୍ଲାଇସ୍ ବ୍ରେଡ୍ ଇନେ ମୁଇଁ ନେଇଯାଇଛେଁ। ଆଉ ଏନ୍ତା କାଟବାର୍ ଲାଗି ମୁଇଁ ଗ୍ଲାସ୍ ଗୁଟେ ୟୁଜ୍ କରୁଛେଁ, ଆପଣମାନେ ଗିନା ସାହାଯ୍ୟରେ ବି କାଟି ପାରବେ। ଛୋଟ ବଡ଼ ସାଇଜରେ ଆପଣମାନେ କାଟି ପାରବେ ଆପଣଙ୍କର ମନ ପସନ୍ଦ ହିସାବରେ। ଆଉ ଇନେ ଗ୍ଲାସ୍ ସାହାଯ୍ୟରେ ମୁଇଁ ରାଉଣ୍ଡ ସେପ୍‌ରେ କାଟି ଦେଇଛେଁ, ଦେଖିପାରୁଥିବେ, ବହୁତ ହି ବଢ଼ିଆ କାଟି ହେଇଯାଇଛେ। ଏନ୍ତା ଆମେ ସବୁ ବ୍ରେଡ୍ ପିସେସ୍ ସବୁ କାଟିଦେମା। ଆଉ ଏନ୍ତା ପ୍ଲେଟ୍ ଗୁଟେ ଆପଣମାନେ ନେଇଯିବେ ଆଉ ସବୁ ବ୍ରେଡ୍ ସ୍ଲାଇସ୍‌କେ ଆମେ ଇନେ ରଖିଦେମା। ଆମେ ଇନେ ବହୁତ ଭଲ ଭାବରେ ସ୍ପ୍ରେଡ୍ କରିଦେମା। ମିଲ୍କ ପାଉଡର ଯେନ୍ ମିକ୍ସଚର ଆମେ ରେଡି କରିକି ରଖିଥିଲୁ, ତାକେ ଆମେ ଇ ବ୍ରେଡ୍ ସ୍ଲାଇସ୍ ସବୁରେ ବହୁତ ଭଲ ଭାବରେ ଆମେ ଲଗେଇଦେମା। ଚାରିଆଡୁ ଭଲ କରି ଆପଣମାନେ ଲଗେଇଦେବେ, ଯେନ୍ତା କି ଖାଇବାର୍ ଲାଗି ବହୁତ ହି ଟେଷ୍ଟି ଲାଗବା। ଆପଣମାନେ ସବୁ ବ୍ରେଡ୍ ପିସେସ୍‌ରେ ଏନ୍ତା ଭଲ କରି ମିଲ୍କ ପାଉଡର ମିକ୍ସଚର ଲଗେଇଦେବେ, ସବୁଆଡ଼େ ପୁରା ଭଲ ଭାବରେ ସ୍ପ୍ରେଡ୍ କରିଦେବେ। ସ୍ପ୍ରେଡ୍ କରି ସାରିଲା ପରେ ଇନେ ତାର ଉପରେ ମୁଇଁ ଟିକେ ଟିକେ ଦେଇ ଦଉଛେଁ ଡ୍ରାଏ ନଟ୍ସ ସବୁ। ଡ୍ରାଏ ନଟ୍ସ ଦେଇ ସାରିଲା ପରେ ଆମେ ତାର ଉପରେ ଆଉ ଗୁଟେ ବ୍ରେଡ୍ ସ୍ଲାଇସ୍‌ର ପିସେସ୍ ସବୁକେ ଆମେ ଇନେ ହାଲକାରେ ପ୍ରେସ୍ କରିକି ପୁରା ସେଟ୍ କରିଦେମା। ସବୁ ବ୍ରେଡ୍ ପିସେସ୍‌ରେ ମୁଇଁ ମିଲ୍କ ପାଉଡର ମିକ୍ସଚର୍‌କେ ବହୁତ ଭଲ ଭାବରେ ଲଗେଇ ଦେଇଛେଁ। ଆଉ ଲଗେଇ ଦେଇ ସାରିଲା ପରେ ବହୁତ ଭଲ ଭାବରେ ସେଟ୍ ହେଇଯାଇଛି। ଆଉ ହାଲକା ହାତରେ ଆପଣମାନେ ଟିକେ ଟିକେ ପ୍ରେସ୍ କରିଦେବେ। ଦେଖିପାରୁଥିବେ ଇନେ ସବୁ ବ୍ରେଡ୍ ପିସେସ୍ ସବୁ ସେଟ୍ ହେଇଯାଇଛେ। ତ ଚାଲୁନ୍, ତ ଇ ସାଇଡ୍ ମୁଇଁ ଆଉ ଗୁଟେ ପ୍ଲେଟ୍ ନେଇଯାଇଛେଁ। ଆଉ ଇ ପ୍ଲେଟ୍‌ରେ ଆମେ ଇ ମିଲ୍କ ପାଉଡର ମିକ୍ସଚର୍ ସବୁ ଲଗେଇକି ରଖିଥିଲୁ, ସେ ବ୍ରେଡ୍ ପିସେସ୍ ସବୁ ଆମେ ଇନେ ରଖିଦେମା। ତ ସେଟ୍ କରିକି ମୁଇଁ ଭଲ ଭାବରେ ରଖିଦେଇଛେଁ, ଦେଖିପାରୁଥିବେ। ବ୍ରେଡ୍ ପିସେସ୍ ସବୁ ରଖିଦେଇ ସାରିଲା ପରେ ଆମେ ରେଡି କରିକି ରଖିଥିଲୁ କଷ୍ଟର୍ଡ ପାଉଡରର ସେ ମିକ୍ସଚର୍‌କେ ଆମେ ଇନେ ଆଡ୍ କରିଦେମା। ତ ଧୀରେ ଧୀରେ ଆରାମରେ ଆପଣମାନେ କଷ୍ଟର୍ଡ ପାଉଡରର ମିକ୍ସଚର୍‌କେ ଇନେ ଆଡ୍ କରିଦେବେ। ଇନେ ଆପଣମାନେ ଦେଖିପାରୁଥିବେ, ଯେତ୍କି ଦରକାର ସେ ହିସାବରେ ଆପଣମାନେ ସବୁ ମିକ୍ସଚର୍‌କେ ଇନେ ଆଡ୍ କରିଦେବେ। ବହୁତ ଭଲ ଭାବରେ ମୁଇଁ ସେଟ୍ କରିକି ରଖିଦେଇଛେଁ, ଦେଖିପାରୁଥିବେ। ତାପରେ ଚାଲୁନ୍, ଏବେ ଇନେ ମୁଇଁ ଆଡ୍ କରିଦଉଛେଁ ଡ୍ରାଏ ନଟ୍ସ। ଡ୍ରାଏ ନଟ୍ସ ସବୁ ବହୁତ ଭଲ ଭାବରେ ଆମେ ଇନେ ତାର ଉପରେ ସ୍ପ୍ରିଙ୍କଲ୍ କରିଦେମା। ଦେଖବାର୍ ଲାଗି ବି ବହୁତ ବଢ଼ିଆ ଦେଖାଯିବା ଆଉ ଖାଇବାର୍ ଲାଗି ବି ବହୁତ ହି ଟେଷ୍ଟି ଲାଗ୍‌ବା। ଆପଣମାନଙ୍କର ପାଖରେ ଯେନ୍ସି ବି ଡ୍ରାଏ ନଟ୍ସ ଥିବା, ତାକେ ଆପଣମାନେ ଏନ୍ତା ଛୋଟ ଛୋଟ ପିସେସ୍‌ରେ କାଟିକି ଇନେ ଆପଣମାନେ ଦେଇପାରବେ। ଡ୍ରାଏ ନଟ୍ସ ସବୁ ସଜେଇ ସାରିଲା ପରେ ଦେଖିପାରୁଥିବେ, ତାର ଲୁକ୍ ବହୁତ ହି ବଢ଼ିଆ ଦେଖାଯାଉଛେ। ଯେତେ ବଢ଼ିଆ ଦେଖାଯାଉଛେ, ତାଠୁ ବେଶୀ ଖାଇବାର୍ ଲାଗି ବହୁତ ହି ଟେଷ୍ଟି ଲାଗ୍‌ସି। ଆପଣମାନେ ବି ଇଜି ପ୍ରୋସେସ୍‌ରେ ବ୍ରେଡ୍ ରସମଲେଇର ଏଇ ରେସିପି ଟ୍ରାଏ କରୁନ୍, ଦେଖିବେ ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍‌ବା। ତ ଆଶା କରୁଛେଁ ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ବ୍ରେଡ୍ ରସମଲେଇର ରେସିପି ଟିକେ ବି ଆପଣମାନକେ ପସନ୍ଦ ହେଇଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। Thanks for watching. Bye bye, take care.